ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ସାହୁ ଫ୍ୟାମିଲି ବ୍ଲଗ୍କୁ ସ୍ୱାଗତ। ଆଉ ଆଜି ମୋର୍ ହାତେ କାଣା ଅଛି ଜାନିଛନ୍? ହେଣ୍ଡୁଆ। ଆଉ ଇ ହେଣ୍ଡୁଆ କେନ୍ତା କରି କରସନ୍ ଜାନିଛନ୍ ଆପଣମାନେ? ଚାଲୁନ୍ ଦେଖମା କେନ୍ତା କରି କରସନ୍। ପହଲା ତ ବାଉଁଶ ବୁଟା ନିକେ ଯିବ ଆଉ ଏନ୍ତା ଗଜା ମାନେ ହେଇଥିବା ଏଟାକେ ଘିଚି ଆନବ ଆଉ ତାପରେ ଛାଲି ମାନକେ ହିଟେଇ ଦେବ। ଛାଲି ମାନକେ ହିଟେଇ ସାରିଲା ପରେ ସଫା କରି ଧୋଇଦେବ ଆଉ ଧୋଇ ସାରିଲା ପରେ ଏଟାକେ ଚକି ଚକି କରି କାଟିଦେବ, ପୁରା ପତଲା ପତଲା। ଆଉ ଚକି ଚକି କରି କାଟି ସାରିଲା ପରେ ଇଟାକେ ଗ୍ଲାସ୍ରେ ଜୁବି ଦେବ। ଏନ୍ତା ଦେଖୁନ୍, ମୁଇଁ କେନ୍ତା ଜୁବୁଛେଁ। ପୁରା ଛୋଟ ଛୋଟ ହେବା। ଗ୍ଲାସ୍ରେ ଜୁବି ସାରିଲା ପରେ ତାପରେ ଡବା ଗୁଟେରେ ଭରିଦେବ। ପୁରା ଜାକି ଜାକି ଭରବ, ପୁରା ଏନ୍ତା ପାଏନ୍ ବାହାରି ଯିବା। ଆଉ ଭରି ସାରିଲା ପରେ ଇଟାକେ 7-8 ଦିନ, 8 ଦିନ ତକ୍ ରଖିଦେବ। ତାରପରେ ଏଇଟାକେ ଖରାରେ ଶୁଖେଇ ଦେବ। ଆଉ ଖରାରେ ଶୁଖି ସାରିଲା ପରେ ପୁରା ଏନ୍ତା ଦିଶବା। ହେଇଗଲା ଆମର୍ ହେଣ୍ଡୁଆ। ଆଉ ଇଟାକେ ଶୁଖା ଝୁରି ଆଉ ପାତଲ ଘଣ୍ଟା ସାଙ୍ଗେ ଚୁଟକୁ ଚୁଟା କରି ଖାଇଲେ ଲାଗ୍ସି ବହୁତ ବଢ଼ିଆ। ଜୟ ମା ସମଲେଇ।